ବ୍ରଜରାଜନଗର ବାଇ-ଇଲେକ୍ସନ ଥି ବାଜି ମାରଲା ବିଜେଡି। 65,000 ନୁ ଜହ ଭୋଟ ନେ କଂଗ୍ରେସର କିଶୋର ପଟେଲଙ୍କୁ ହରାଲେ ଅଲକା ମହାନ୍ତି। 3 ନମ୍ବର ନେ ରହେଲେ ବିଜେପିର ରାଧାରାଣୀ ପଣ୍ଡା। ରାଜଗାଙ୍ଗପୁର ଜଲଡିହି ଗାଁ ନେ ସିମେଣ୍ଟ କାରଖାନା ଲାଗି ଜମି ଅଧିଗ୍ରହଣକେ ବିରୋଧ। ଜନଶୁଣାନୀ ଲାଗି ସରକାରୀ ଅଫିସରଙ୍କୁ ଗାଁ ଭିତରକେ ନାଇଁ ଛାଡ଼ଲେ ଲୁକେ, ଫିରି ଆସଲେ ପ୍ରଶାସନର ଅଧିକାରୀ। ଶୀତଳ ଷଷ୍ଠୀ ଲାଗି ରୁଠୁଛେ ପଡୁଛେ ପଶ୍ଚିମ ଓଡ଼ିଶା। କାଇଲ ମାତା ପାର୍ବତୀଙ୍କର ସାଙ୍ଗେ ଭୋଲା ବାବାଙ୍କର ବିହାଘର। କନ୍ୟା ଘର ତରଫୁ ଶେଷ ଖେପେ ସଜବାଜ। ସମ୍ବଲପୁରେ ଭିନ୍ ଭିନ୍ ପଡ଼ାନେ ଆଏଜ୍ ହନୁମାନ ନେଉତା। ବରଗଡ଼େ ଚାଷୀଙ୍କୁ ଘାରୁଛେ ମଣ୍ଡି ଅବ୍ୟବସ୍ଥା। ଭିନ୍ ଭିନ୍ ଜାଗାନେ ମାର୍କେଟ ୟାର୍ଡ ନେ ପଡ଼ି ରହିଛେ ହଜାର ହଜାର ବସ୍ତା ଧାନ। ପ୍ରତିବାଦ ନେ କଲେକ୍ଟର ଅଫିସ ନେ ଚାଷୀଙ୍କର ଧାରଣା। ଆର ଆଡ଼େ ଜଲଦି ଧାନ ଉଠବା ବୋଲି କହେଲେ ଏସିଏସ୍ଓ। ଜୁହାର, ଫିର୍ ଦିନକେ ସ୍ୱାଗତ କରୁଛେଁ ମୁଇଁ ସୁକନ୍ୟା। ନଜର ପକାମା ଆଇଜର ଖବର ଉପରେ। ବ୍ରଜରାଜନଗର ବାଇ-ଇଲେକ୍ସନ ନେ ବିଜେଡିର ବାଜିମାତ। ପାଖାପାଖି 65,000 ନୁ ଜହ ଭୋଟ ନେ ବିଜେଡି ପ୍ରାର୍ଥୀ ଅଲକା ମହାନ୍ତି ବିଜୟୀ ହେଇଛନ୍। ତାକର ପାଖର ପ୍ରତିଦ୍ୱନ୍ଦ୍ୱୀ କଂଗ୍ରେସ ପ୍ରାର୍ଥୀ କିଶୋର ପଟେଲଙ୍କୁ ହଜାର ହଜାର ଭୋଟ ବ୍ୟବଧାନ ନେ ସେ ହରେଇଛନ୍। ଅଲକା ମହାନ୍ତି ଜିତ୍ ପକ୍କା କରିଛନ୍। ବାଇ-ଇଲେକ୍ସନ ନେ ବିଜେପି ପ୍ରାର୍ଥୀ ରାଧାରାଣୀ ପଣ୍ଡା ତିନ୍ ଜାଗା ନେ ରହିଛନ୍। ଅଲକା ମହାନ୍ତି ବିଜୟୀ ହେଇଥିଲେ ଭିଲ୍ ଏବ୍ ତକ୍ ନିର୍ବାଚନ କମିଶନଙ୍କର ଘୋଷଣା ନୁହେଁ ହୁଏ। ତେବେ ଆଏଜ୍ ସକାଲୁ ଝାରସୁଗୁଡ଼ାର ଇଞ୍ଜିନିୟରିଂ ସ୍କୁଲ ନେ କାଉଣ୍ଟିଂ ମୂଲ ହେଇଥିଲା। ସକାଲର 8 ନୁ 14ଟା। ଦେଖନ୍ତୁ, ଇଏ ବ୍ରଜରାଜନଗର ନିର୍ବାଚନ ମଣ୍ଡଳୀର ଜନାଦେଶ ନୁହେଁ। ଇଏ ଜନାଦେଶ ନୁହେଁ, ଏହାକୁ କେହି ବି ଗ୍ରହଣ କରିପାରୁନାହାନ୍ତି। ଏବଂ ଲୋକ ଭୋଟ ଦେଇଛନ୍ତି ଭାରତୀୟ ଜନତା ପାର୍ଟି ସପକ୍ଷରେ। ଲୋକ ତ ଆଶ୍ଚର୍ଯ୍ୟ ଏବଂ ଆଚମ୍ବିତ ହେଉଛନ୍ତି ଯେ ଏଇଟା ବିଜୁ ଜନତା ଦଳ ସରକାରରେ ଥିବାରୁ ନିଜର ଅର୍ଥବଳ, ବାହୁବଳ ଏବଂ ପ୍ରଶାସନିକ କଳକୁ ଲଗେଇଥିଲା ବେଳେ ଯେତେବେଳେ ସେମାନେ ପରାଜୟର ବାର୍ତ୍ତା ତାଙ୍କ ପାଖରେ ପହଞ୍ଚିଲା 2-3 ଆଗରୁ, ସେମାନେ ବିଚଳିତ ହେଇଯାଇଥିଲେ ଏବଂ ସ୍ତବ୍ଧ ହେଇଯାଇଥିଲେ ଏବଂ ଇଭିଏମ୍ ଟେମ୍ପରିଂ କରିବାର ବ୍ୟବସ୍ଥା ବର୍ତ୍ତମାନ ତାର ଆମେ ଶୁଣିଥିଲୁ, କିନ୍ତୁ ଆଜି ସ୍ପଷ୍ଟ ପ୍ରମାଣିତ ହେଲା। ଆମେ ଆଶା କରୁଥିଲୁ ଆମେ ନିଶ୍ଚିତ ଭାବରେ ଜିତିବୁ ବୋଲି। ଯେଉଁ ପ୍ରକାରର ପରିବେଶ ଥିଲା ଏବଂ ଲୋକେ ଯେଭଳି ଭାବରେ ଆମ ପ୍ରତି ଆଗ୍ରହ ପ୍ରକାଶ କରୁଥିଲେ, ଆମେ ଯୁଆଡ଼େ ଗଲେ ଯୁବକମାନେ ଯେପରି ତାଙ୍କ ଭିତରେ ଉତ୍ସାହ ପୂରି ରହିଥିଲା, ଆମେ ଅନୁମାନ କରିଥିଲୁ ଏବଂ ନିଶ୍ଚିତ ଥିଲୁ ଆମେ ବିଜୟ ଲାଭ କରିବୁ ବୋଲି। ଗ୍ୟାପ୍ ଯଥେଷ୍ଟ ହେବାର ଏକମାତ୍ର କାରଣ ହେଉଛି ସେମାନେ ବହୁ ଯେଉଁ ପୋଲିଂ ଷ୍ଟେସନ ମାନଙ୍କରେ ରିଗିଂ କରିଛନ୍ତି। ନିର୍ବାଚନ ସମୟରେ ଏବଂ ପରେ ପରେ ଶେଷ ସମୟରେ ମଦ, ମାଂସର, ଟଙ୍କା ପଇସାର ପ୍ରଚୁର ଭାବରେ ଏଠି ବଣ୍ଟାଗଲା ଏବଂ ବିଶେଷ ଭାବରେ ଯେଉଁମାନେ ସବୁ ରହିଛନ୍ତି ସରକାରୀ କଳ ଦାୟିତ୍ୱରେ, ପ୍ରଶାସକଠୁ ଆରମ୍ଭ କରି ସମସ୍ତ ଅଫିସର ଏବଂ ଅନ୍ୟାନ୍ୟ କର୍ମଚାରୀମାନେ, ସମସ୍ତେ ସେମାନେ ତାଙ୍କର ଶାସନ କଳର ଅପବ୍ୟବହାର କରିଛନ୍ତି, ତାଙ୍କର କ୍ଷମତାର ଅପବ୍ୟବହାର କରିଛନ୍ତି। ତେବେ ଏନେ ଜହ ସୂଚନା ଦେବାର୍କେ ଝାରସୁଗୁଡ଼ା ନେ ବିଜେଡିର ବିଜୟୀ ପ୍ରାର୍ଥୀ ଅଲକା ମହାନ୍ତିଙ୍କର ଘରେ ଅଛନ୍ ଆମର ସମ୍ବଲପୁର ବ୍ୟୁରୋ ହେଡ୍ ସଞ୍ଜୟ ଜେନା। ତ ସଞ୍ଜୟ, କେନ୍ତା ରହିଛେ ଇହାଦେ ଜିତ୍ର ମାହୋଲ? କାଏଁ ଯେ କି ବହୁତ ବଡ଼ ଭାରୀ ଜିତ୍ ଇହାଦେ ନେଇଛନ୍ ବିଜେଡି। ଆର୍ ଇହାଦେ ଯେନ୍ ଆଶ ରହିଥିଲା କି ବିଜେଡି, ବିଜେପି, କଂଗ୍ରେସ ଭିତରେ ଗୁଟେ ବଡ଼ ଲଢ଼େଇ ହେବା, ଆର୍ ବଡ଼ ଲଢ଼େଇରେ ଇହାଦେ ବଡ଼ ଜିତାପଟ ହେଇଛେ ବିଜେଡିର। ଦେଖନ୍ତୁ, ଭିକ୍ଟ୍ରି ପରେ ଇହାଦେ ସେଲିବ୍ରେସନର ମାହୋଲ, ସମସ୍ତଙ୍କ ଭିତରେ ବହୁତ ଖୁସିର ପରିବେଶ ଦେଖାଦେଇଛି। ଆର୍ କର୍ମୀମାନେ ଆସିକରି ପହଞ୍ଚିକରି ସେମାନେ ଶୁଭେଚ୍ଛା ଜଣାଉଛନ୍। ସିଧାସଳଖ କଥା ଲାଗମା ଯେ ବିଜୟୀ ପ୍ରାର୍ଥୀ ରହିଛନ୍ତି ବିଜେଡିର ଅଳକା ମହାନ୍ତିଙ୍କ ସହ କଥା ହେବା। ମ୍ୟାଡ଼ାମ, ଇ ଯେନ୍ ହଠାତ୍ ଆପଣ ନିର୍ବାଚନକେ ଆସବାଟା, ତା ସାଙ୍ଗେ ସାଙ୍ଗେ ଉପନିର୍ବାଚନରେ ଆପଣ, ଆଗରୁ କେବେ ଅଭିଜ୍ଞତା ନାଇଁ ଥାଏ ଆପଣଙ୍କର, ଖରା ଦିନରେ ଯେନ୍ ପ୍ରଚାର କରବାଟା ବି ଗୋଟେ ବଡ଼ କଠିନ ବ୍ୟାପାରଟେ ଥିଲା। ଇତାର ଭିତରେ ଇ ଯେନ୍ ଆଜି ବିଜୟ ହାସଲ ହେଇଛେ, ବିଜୟ ମିଲିଛେ, ଶ୍ରେୟ କାହାକେ ଦେବେ? ଶ୍ରେୟ ତ ମୁଇଁ ସବୁଥିରୁ ପହିଲା ଆମର ମାନ୍ୟବର ମୁଖ୍ୟମନ୍ତ୍ରୀ ଶ୍ରୀଯୁକ୍ତ ନବୀନ ପଟ୍ଟନାୟକକେ ଦେମି। କାଁ କରି ବେଲେ ସେ ମୋର୍ ଉପରେ ଆସ୍ଥା ପ୍ରକଟ କରିକିରି ମତେ ଟିକେଟ ଦେଇଥିବାରୁ ହିଁ ବୋଲିକରି ମୁଇଁ ଆଜି ଇନେ ଠିଆ ହେଇପାରିଛେ। ତାପରେ ମୁଇଁ ଆମର୍ କର୍ମୀ ମାନକେ ଦେମି, ସେମାନେ ଖରା ତରା ସବୁ ଭୁଲିକରି ମୋର୍ ସାଙ୍ଗେ ବୁଲିଛନ୍। ଆମର ବ୍ରଜରାଜନଗରର ସର୍ବସାଧାରଣକୁ ଦେମି, ସେମାନେ ମୋର୍ ଉପରେ ଆସ୍ଥା ପ୍ରକଟ କରିଛନ୍, ଭରସା ରଖିଛନ୍। ଆଉ ଆମର୍ ଯୋଉ ଆସିଥିଲେ ଆମର୍ ସବୁ ଏମଏଲଏ, ମିନିଷ୍ଟର ମାନେ, ଏମଏଲଏ ମାନେ, ସେମାନଙ୍କୁ ମଧ୍ୟ ମୁଁ ନିଶ୍ଚିତ ଭାବରେ ଶ୍ରେୟ ଦେବି। ଜିତବା ଉତାରୁ ମୁଖ୍ୟମନ୍ତ୍ରୀ ୱିଶେସ୍ ଦେଲେ ନା? ହଁ, ଦେଲେ ନ। ମେସେଜ ପଠେଇଛନ୍ତି, କଥା? ହଁ, ମାନେ କାଲି ଡାକିଛନ୍ତି, ମେସେଜ ଦେଇଛନ୍ତି, ୱିଶ୍ ଜଣେଇଛନ୍ତି। କର୍ମୀମାନେ ଅଛନ୍, ସାଙ୍ଗେ ଅଛନ୍, ତା ସାଙ୍ଗେ ସାଙ୍ଗେ ଦେଖନ୍ତୁ କିଶୋର ବାବୁ, ଆପଣ ଯେତେବେଳେ ପହିଲା ଭୋଟ ଦେବା ଲାଗି ଆସିଥିଲେ, ସେତେବେଳେ ହିଁ ଆପଣ ସ୍ପଷ୍ଟ କରିଥିଲେ ଯେ ମୁଁ ଏଥର ନିର୍ବାଚନ ଲଢ଼ମି, ଯଦି ମୁଖ୍ୟମନ୍ତ୍ରୀ ଆମ ଉପରେ ଆସ୍ଥା ପ୍ରକଟ କରିବେ, ଆଉ ମୋ ସ୍ୱାମୀଙ୍କର ଯେନ୍ ଅଧୁରା କାମ ମାନେ ଅଛେ, ତାକୁ ଆଗକେ ବଢ଼ାମି। ହଁ, ମୁଇଁ କହିଥିଲି ସେତ୍କି ବେଲେ, ଆଉ ଆମର ଉପରେ ଆସ୍ଥା ପ୍ରକଟ କରି ତ ଦେଲେ ଆମର ମାନ୍ୟବର ମୁଖ୍ୟମନ୍ତ୍ରୀ, ମୋର ଉପରେ ଭରସା କଲେ, ଟିକେଟ ଦେଲେ। ମୁଇଁ ତାଙ୍କର ସେ ଭରସାକେ ଯେନ୍ତା ରଖିପାରମି, ମୁଇଁ ନିଶ୍ଚିତ ଭାବରେ ଚେଷ୍ଟା କରମି। ତ ସଞ୍ଜୟ, ଇହାଦେ ଯେନ୍ତା ଜିତ୍ ତ ପକ୍କା ହେଇଛେ, ଲେକିନ୍ ଇହାଦେ ଜିତ୍ ଉତାରୁ କାଣା ରହେବା ଆଗକେ ଷ୍ଟ୍ରାଟେଜି? ସେ ଅଞ୍ଚଳରେ କାଣା କାଣା ସମସ୍ୟା ଅଛି, କାଣା କରବାର କହୁଥିଲେ ସେମାନେ? ଶୁଣୁନ୍, ମୁଇଁ ଯେତେବେଲେ କ୍ୟାମ୍ପେନିଂ କରବାର୍ ଲାଗି ଯାଉଥିଲି ତ ଆଜ୍ଞା, ମୁଇଁ ଫାଷ୍ଟରୁ ନିଜେ ହିଁ ଦେଖୁଥିଲି ଯେ ମୁଇଁ ଯେନ୍ ଗାଁକେ ପଶୁଥିଲି, ନିଶ୍ଚିତ ଭାବରେ ମୋର୍ ସ୍ୱାମୀଙ୍କର ଗୋଟେ ଫଲକ ସେନେ ପୁରା ଲଗା ହେଇଥିବା, ମୁଇଁ ନିଶ୍ଚିତ ଭାବରେ ଦେଖୁଥିଲି। ତଥାପି ବି ଆଜ୍ଞା, ମୋର୍ ସ୍ୱାମୀ ତ ବହୁତ କମ୍ ଦିନ ସେଠି ଥିଲେ, ତାଙ୍କର ଟର୍ମ ପୁରା 5 ବର୍ଷ ନାଇଁ ହେଇଥାଇ, ତଥାପି କୋଭିଡ ବି ଆସିଗଲା, ତାର ଭିତରେ ବି ସେ ହେତ୍କି କରିଛନ୍। ନିଶ୍ଚିତ ଭାବରେ ତ କେନେ ଗୋଟେ ରହିଯାଇଥିବା କାଣା ନା, ସେଇଟା ଲୋକମାନେ ମତେ ଜଣେଇଛନ୍ତି, ସେଇଟା ମୁଁ ନିଶ୍ଚିତ ଭାବରେ ମନେ ରଖିଛି, ପୂରଣ କରିବି। ଆପଣଙ୍କ ପାଖେ ବହୁତ ସମୟ କମ୍ ଅଛେ, ପାଖାପାଖି 18 ମାସ, 20 ମାସ ଅଛେ, ତାପରେ ସାଧାରଣ ନିର୍ବାଚନ ଆସବା, ଟର୍ମ ପୂର୍ବା, ଇତାର ଏଇ କମ୍ ସମୟ ଭିତରେ ଆପଣ କାଣା କାଣା କରିବେ ବୋଲି ଆପଣ ଆଶ ଭାବିଛନ୍ କରବା ଲାଗି? ସମୟ ତ ବହୁତ କମ୍ ଅଛି, କିନ୍ତୁ ସେଇ ସମୟ ଭିତରେ ବି ମୁଇଁ ଆମର କର୍ମୀମାନକେ ନେଇକିରି ପୁରା ଚେଷ୍ଟା କରମି କେନ୍ତା ଆମର ଅଞ୍ଚଳର ବିକାଶ କରମି ବୋଲି। ଆପଣ ଦେଖୁନ୍, କର୍ମୀମାନେ ପହଞ୍ଚିଛନ୍, ସେମାନେ ମାନଙ୍କୁ ଶୁଭେଚ୍ଛା ଦଉଛନ୍, ଆଉ ତା ସାଙ୍ଗେ ସାଙ୍ଗେ ଯେନ୍ ଭିକ୍ଟ୍ରି ହେଇଛି, ବିଜୟ ହେଇଛି, ଯାହା କହୁଛନ୍ ସମକର କର୍ମୀମାନଙ୍କର ଇଏ ବିଜୟ, ଇହାଦେ ସମକର ଇହାଦେ ଖୁସିର ମାହୋଲ ସେନେ ରହିଛେ। ଇହାଦେ ନିଜେ ଅଲକା ମହାନ୍ତି କହୁଛନ୍ ଯେ ବିକାଶକେ ମୁଦ୍ଦା ରଖବେ ଆର୍ ଆଗକେ ଜାଣା ସ୍ୱାମୀ ସ୍ୱର୍ଗତ କିଶୋର ମହାନ୍ତି କରି ନାଇଁ, ସେଟାକେ ଇହାଦେ ଫୁଲଫିଲ୍ କରବେ ଆର୍ ଆଗକେ ବି ନିଜ ଷ୍ଟ୍ରାଟେଜିକେ ବଜାୟ ରଖବେ। ତ ଇ ନେଇକିନା ଝାରସୁଗୁଡ଼ାନୁ ଜହ ସୂଚନା ଦଉଥିଲେ ଆମର ସମ୍ବଲପୁର ବ୍ୟୁରୋ ହେଡ୍ ସଞ୍ଜୟ ଜେନା। ଧନ୍ୟବାଦ ସଞ୍ଜୟ, ଆପଣଙ୍କର ସବୁ ସୂଚନା ଲାଗି। ସିମେଣ୍ଟ କାରଖାନାର ସମ୍ପ୍ରସାରଣ ଲାଗି ହେବାରକେ ଥିବା ଜମି ଅଧିଗ୍ରହଣକେ ବିରୋଧ। ସୁନ୍ଦରଗଡ଼ ଜିଲ୍ଲା ରାଜଗାଙ୍ଗପୁରର କଲୋଡିହି ଗାଁନେ ଆଏଜ୍ ଜମି ଅଧିଗ୍ରହଣ ଲାଗି ଜନଶୁଣାନି ହେବାର ଥିଲା। ହେଲେ ଇତାକେ ବିରୋଧ କରିଥିଲେ ଗାଁ ଲୁକେ। ଏନ୍ତା କି ଜନଶୁଣାନି ଲାଗି ଆସିଥିବା ସରକାରୀ ଅଫିସରମାନକୁ ଗାଁ ଭିତରକେ ପଶବାରକେ ନାଇଁ ଦେଇଥାଇ। ଇତାକେ ନେଇ ଘଟଣା ଜାଗାନେ ଟେନସନ ଦେଖା ଦେଇଥିଲା। 10 ପ୍ଲାଟୁନ ପୁଲିସ ଫୋର୍ସକୁ ଜଗା ହେଇଥିଲା। ପଛେ ସବ୍ କଲେକ୍ଟର ଆର୍ ଏଡିସନାଲ ଏସପି, ଗାଁର ଲୋକ୍ ଆର୍ ରାଜଗାଙ୍ଗପୁର ଏମଏଲଏଙ୍କର ଭିତରେ କଥାବାର୍ତ୍ତା ହେଇଥିଲା। ହେଲେ ଗାଁ ଲୋକ୍ ଆର୍ ଏମଏଲଏ ପ୍ରଶାସନ କଥା ନାଇଁ ମାନିଥାଇ ଶେଷେ ସରକାରୀ ଅଫିସର ଆର୍ ପୁଲିସ ଫୋର୍ସ ଫିରି ଆସିଥିଲେ। ଆଜିକାର ସେମାନେ ଜନଶୁଣାଣି କରିପାରିଲେନି, ଯେହେତୁ ସେମାନେ ଅବୈଧ ଭାବରେ ସେଟାକୁ ଆଗେଇ ନେଉଥିଲେ। 2020, 26/1/2020ରେ ଜିଲ୍ଲା ପ୍ରଶାସନ ମାଧ୍ୟମରେ ଓସିଏଲ୍‌ର ଜମି ଅଧିଗ୍ରହଣ ପ୍ରସ୍ତାବ ଆସିଥିଲା। ଆମେ ଗ୍ରାମ ସଭାରେ ସର୍ବସହମତିରେ ଉକ୍ତ ପ୍ରସ୍ତାବଟିକୁ ନାକଜ କରିଅଛୁ। ଆମା ଅଲଗା ଖବରକେ। ଶୀତଳ ଷଷ୍ଠୀ ଲାଗି ଗଜଗଜଉଛେ ପଶ୍ଚିମ ଓଡ଼ିଶା। ମହାଦେବ ଆର୍ ମାତା ପାର୍ବତୀଙ୍କର ବିହାଘରକେ ନେଇ ସବୁନେ ଗହଲ ଚହଲ। ମହାପ୍ରଭୁ ବିହାକେ ନେଇ ସବୁନେ ବଢ଼ଲାନ ଉସ୍ନାକି। ଘରେ ଘରେ ଜମଲାନ କୁନୁଆକର ଭିଡ଼। ଶୀତଳ ଷଷ୍ଠୀକେ ନେଇ ଆସୁନ୍ ଦେଖମା ଆମର ସ୍ପେଶାଲ ସେଗମେଣ୍ଟ ଭୋଲା ବାବାର ବିହାଘର। ସମ୍ବଲପୁରର ପ୍ରସିଦ୍ଧ ଶୀତଳ ଷଷ୍ଠୀ ଲାଗି ସବୁ ପଡ଼ାର ସରିଛେ ପତରପେଣ୍ଡି। କାଏଲ୍ ସହରର ଝାଡ଼ୁଆପଡ଼ା, ମୁଦିପଡ଼ା, ବଡ଼ବଜାର, ବାଇଲବନ୍ଧା, ବୁଢ଼ାରଜା ଆର୍ ଠାକୁରପଡ଼ା ସାଙ୍ଗେ ଉନିହା ଶିବ ମନ୍ଦିରନୁ କନ୍ୟା ଖୁଜି ବାହାରିଥିଲେ ବରପିତା, ସପ୍ତଋଷି ଆର୍ ମୁରବୀମାନେ। ବଜା ଗଜା ସାଙ୍ଗେ ବଡ଼ଭାରୀ ଶୋଭାଯାତ୍ରା ବାହାରି କନ୍ୟା ମାତା ପିତାଙ୍କର ଘରେ ପହଞ୍ଚିଥିଲେ। ପରମ୍ପରା ଅନୁସାର ବରପକ୍ଷ ଦେବୀ ପାର୍ବତୀଙ୍କର ବାବଦେ ଜିଜ୍ଞାସା କରବାର ସାଙ୍ଗେ ଭୋଲା ବାବାଙ୍କର ଗୁଣଗାନ କରିଥିଲେ। ଶେଷେ କନ୍ୟା ପକ୍ଷ ରାଜି ହେବାର ସାଙ୍ଗେ ସର୍ଗିପତର ବିଡ଼ା ଦେଇ ବିହା ପକ୍କା କରିଥିଲେ। ଦୁଲଦୁଲିର ତାଲେ ତାଲେ ଦୁଲକୁଛେ ପୁରା ପରିବେଶ। ଝିକମିକ ଲାଇଟ୍ ସାଙ୍ଗେ ବଜା ଗଜା ନାଚଗୀତ ଥି ପ୍ରକମ୍ପିତ ହେଉଛେ ଏରିଆ। ସମ୍ବଲପୁରର ଝାଡୁଆପଡ଼ାନୁ ଏନ୍ତା ବଡ଼ଭାରୀ ପ୍ରସେସନ ଥି ବରପିତା, ସପ୍ତଋଷି ପଣ୍ଡିତ ମଣ୍ଡଳୀ ଆର୍ ମୁରବୀମାନେ ବାହାରିଥିଲେ କନ୍ୟା ଖୁଜି। ସୁନ୍ଦର କରି ସଜା ହେଇଥିବାର ଇ ବିମାନନେ ବସି କନ୍ୟା ଘରକେ ଯାଇଥିଲେ। ଆପଣ ଦେଖୁଛନ୍, କେତେ ସୁନ୍ଦର ବିମାନ ଥି ବରପିତା ଯାଉଛନ୍ ଶୋଭାଯାତ୍ରା ଥି। ଇଟା ହଉଛେ କନ୍ୟା ଅନ୍ୱେଷଣର ଶୋଭାଯାତ୍ରା। ଆର୍ ସାଙ୍ଗେ ବାହାରିଥିଲା ବଡ଼ ଶୋଭାଯାତ୍ରା। ଶେଷେ କନ୍ୟା ଘରକେ ଯାଇ ନିଜର ପୁଅ ଭୋଲେ ବାବାର ଗୁଣଗାନ କରିଥିଲେ। କେତନେଇ ତର୍କ ହେଲା। ଶେଷେ କନ୍ୟା ଘରେ ଭୋଲା ବାବାଙ୍କୁ ନିଜର ଝି ମାତା ପାର୍ବତୀଙ୍କୁ ଦେବାର୍କେ ରାଜି ହେଇଥିଲେ। ସରଗି ପତର ବିଡ଼ା ଦେଇ ବିହା ପକ୍କା କରିଥିଲେ। ଆଜି ଆକ୍ଚୁଆଲିରେ ଯୋଉ ଆମର ଆପଣ ପତ୍ରପେଣି କୁହନ୍ତି, ଆମେ ସଗାଇ କୁହନ୍ତି। ଆଜି ଆମେ ପକ୍କା ହେଇଗଲୁ କି ଆମ ମା ପାର୍ବତୀର ବିହା ମହାଦେବ ସାଙ୍ଗେ ହେବ ବୋଲି। ଆଉ ଆମେ ଅଟକି ପାରିଲୁ ନାହିଁ, ଏତ୍କି ସୁନ୍ଦର ମାନେ ତ୍ରିଦେବ ଲୋକକୁ ଆମେ ଆଉ ଛାଡ଼ି ପାରିବୁ? ଆମର ପତରପେଣି ମାନେ ନିର୍ବନ୍ଧ ହେ, ଶିବଙ୍କର ବିବାହ ପାଇଁ ଆଜି ନିର୍ବନ୍ଧ କରାଯାଏ, ଆଉ ପତରପେଣି ଦେଇକରି କନ୍ୟା ପିତା ମାତାଙ୍କୁ ସ୍ୱୀକୃତି କରାଯାଏ। ସେଡ଼େ ରୀତିନୀତିନେ ମୁଦିପଡ଼ା ଜାଗେଶ୍ୱର ବାବାଙ୍କ ଲାଗିର୍ ଭିଲ୍ କନ୍ୟା ଖୁଜି ବାହାରିଥିଲେ ସପ୍ତଋଷି ପଣ୍ଡିତ ମଣ୍ଡଳୀ ଆର୍ ବରପିତା। ମିଠା ଫଲ୍ ଧରି ପହଞ୍ଚିଥିଲେ କନ୍ୟା ଘରେ। ଆର୍ ସେନୁ ପଣ୍ଡିତଙ୍କର ମନ୍ତ୍ରପାଠ ଆର୍ ତର୍କ ଉତାରୁ ଜାଗେଶ୍ୱର ବାବାଙ୍କର ସାଙ୍ଗେ ମାତା ପାର୍ବତୀଙ୍କର ବିହା ପକ୍କା ହେଇଥିଲା। ଜାଗେଶ୍ୱର ବାବାଙ୍କୁ ନିଜର ଜ୍ୱାଇଁ ହିସାବେ ପାଇ କନ୍ୟା ଘର ଲୁକେ ବନେ ଖୁସ୍। ଆମେ ଜାଗେଶ୍ୱର ମହାଦେବଙ୍କର ତାମାନେ ତରଫରୁ ଆମେ ଆସିଛୁ। ଆଉ ତାଙ୍କର ସାଙ୍ଗରେ ବିଶେଷ କରି ଆମର ସପ୍ତ ଋଷିଙ୍କୁ ନେଇକରି ଆମେ ଆସିଥିଲୁ କନ୍ୟା ଅନ୍ୱେଷଣରେ। କନ୍ୟା ଅନ୍ୱେଷଣରେ ଆସିଲା ପରେ ବୁଲି ବୁଲି ବୁଲିକରି ଆମେ ପଟେଲ ବାବୁ ଘରେ ପହଞ୍ଚିଲୁ। କିନ୍ତୁ ଏଠି ତାମାନେ ପାର୍ବତୀ ନାମ୍ନୀ କନ୍ୟା ଅଛନ୍ତି କହିକିରି, ଆଉ ସେ ସର୍ବଗୁଣ ସମ୍ପନ୍ନ ବୋଲି ଆମେ ଶୁଣିଲୁ ଯେତେବେଳେ ଆମେ ପଟେଲ ବାବୁ ଘରେ ପହଞ୍ଚିଲୁ। ଆଜି ପତ୍ରପେଣ୍ଡି ହେଲା, ଆଉ ଆମର ଜୋଇଁ ଯିଏ ଏବେ ଜାଗେଶ୍ୱର ବାବା, ତାଙ୍କ ସାଇଡରୁ ସବୁ ମିଠା ଫିଠା, ଲୁଗା ପଟା ସବୁ ଧରିକି ଆସିଥିଲେ। ଚୁଡ଼ି ସରି କରି ଯାହା ଯାହା ଜିନିଷ ଦବା କଥା ଗୋଟେ ମାନେ ବୋହୂକୁ, ସେଇ ହିସାବରେ ସେମାନେ ଧରିକି ଆସିଥିଲେ। ଆଉ ଏଠି ଆମର ସବୁ ଫିକ୍ସ ହେଲା। ଆଉ ଆମେ ଜାଗେଶ୍ୱର ବାବାଙ୍କୁ ଆମର ଜୋଇଁ ରୂପେ କରିବୁ କି ଆମର ପାର୍ବତୀ ମାଙ୍କୁ ଦାନ କରିବୁ, କନ୍ୟାଦାନ କରିବୁ। କାଏଲ୍ ସମ୍ବଲପୁରର ଭିନ୍ ଭିନ୍ ଶିବ ମନ୍ଦିରେ ଭିଲ୍ ପତରପେଣ୍ଡି ସରିଛେ। ଆଏଜ୍ ଦେବ ଦମ୍ପତିଙ୍କର ବିହାଥି ମହାପ୍ରଭୁମାନେ ଯୋଗ ଦେବାର୍କେ ହନୁମାନ ମହାପ୍ରଭୁ ଦେଇଯିବେ ହନୁମାନ ନେଉତା। ସରଲା ପତରପେଣ୍ଡି। ଶୁକ୍ରବାର ହେବା ଗୁଆଗୁଣ୍ଡା ଆର୍ 4 ତାରିଖ ଶିବ ବିହା। କ୍ୟାମେରା ପର୍ସନ ରଞ୍ଜନ ଆର୍ ରାଜେନ୍ଦ୍ରଙ୍କ ସାଙ୍ଗେ ଇତିଶ୍ରୀ ପୁରୋହିତ, ସଞ୍ଜୟ କୁମାର ଜେନା, ଓଟିଭି। ସମ୍ବଲପୁରେ ଶୀତଳ ଷଷ୍ଠୀ ଯାତ୍ରା ଲାଗି ପ୍ରସ୍ତୁତି ଶେଷ ଘେପେ। ରାଏତ୍ ପାଏଲେ ହେବା ଦେବ ଦମ୍ପତିଙ୍କର ବିହା। ଆର୍ ଇଥିର୍ ଲାଗି ଘରେ ଘରେ ଜମୁଛେ ଉତ୍ସବ ମାହୋଲ। ସଭେ ଲାଗି ପଡ଼ଲେନ ସଜବାଜନେ। ଗାଁନୁ ସହର ଉତ୍ସବ ମୁଖର। ହାତେ ଆର୍ ସମିଆ ନାଇଁନ, ସେଆଡ଼େ କେନ୍ତେ ଇଥର ପୂଜାକେ ଧୁମଧାମନେ କରବେ, ସେ ନେଇ ତୟାରୀ ଜୋରସୋରନେ କରିଛନ୍ ଯାତ୍ରା କମିଟି। ତେବେ ଇ ନେଇ ଜହ ସୂଚନା ଦେବାର୍କେ ଅଛନ୍ ମୋର୍ ସହଯୋଗୀ ସମ୍ବଲପୁରନେ ଇତିଶ୍ରୀ ପୁରୋହିତ। ତ ଇତିଶ୍ରୀ, ଆର୍ ହାତେ ସମିଆ ନାଇଁନ, ରାଏତ୍ ପାହେଲେ କି ହେବା ଦେବ ଦମ୍ପତିଙ୍କର ବିହା। ସବୁ ଯାତ୍ରା କମିଟି ଭିଲ୍ ନିଜର ତୟାରୀ କରିଛନ୍, କାଏଁ ଯେ କେନ୍ତେ କିନା ଜାକଜମକ ଥେ ଇଥର କରବେ। 2 ବରଷ ତ କିଛି ନାଇଁ ହେଇପାରିଥାଇ, ତ ଇଥର କାଣା ରହିଛେ ସେନର ମାହୋଲ? ଆପଣ କେନ ଅଛନ୍ ଆର୍ କେନ୍ତା ରହିଛେ ସେନର ମାହୋଲ? ସୁକନ୍ୟା, ଦେଖୁନ୍, ସମ୍ବଲପୁର ସହରେ ଜୋର ଖରା, କିନ୍ତୁ ଖରାକେ ଖାତିର ନାଇଁ କରି ସମ୍ବଲପୁରବାସୀ ଇହାଚିନି ଲାଗି ପଡ଼ିଛନ୍ ଶୀତଳ ଷଷ୍ଠୀ ଯାତ୍ରା ଲାଗି, ମାତା ପାର୍ବତୀ ଆର୍ ଶିବ ମହାପ୍ରଭୁଙ୍କର ବିହାଘର ଲାଗି। ଇହାଚିନି ମାନେ ଆମେ ଅଛୁଁ ଜାଗେଶ୍ୱର ବାବା ମୁଦିପଡ଼ାଙ୍କର ମନ୍ଦିରେ ଅଛୁଁ, ଜାଗେଶ୍ୱର ବାବାଙ୍କର ମନ୍ଦିରେ। ସେନେ ଆର୍ କିଛି ସମୟ ଉତାରୁ ଦେବ ଦେବତାଙ୍କୁ ନିଉତା ଲାଗି କାର୍ଯ୍ୟକ୍ରମ ମୂଲ ହେଇଯିବା। ଆମର ସାଙ୍ଗେ କମିଟିର ମେମ୍ବର ଅଛନ୍, ସେମାନଙ୍କର ସାଙ୍ଗେ କଥା ହେମା, କାଣା କାଣା ଆଜି ପ୍ରୋଗ୍ରାମ ଅଛେ, କେତେବେଲେ ବାହାରବା, ଦେ ନିଉତା ଲାଗି ହନୁମାନ ନିମନ୍ତ୍ରଣଟା କେତେବେଲେ ବାହାରବା, ସେ ବାବଦେ ତାଙ୍କର ସାଙ୍ଗେ କଥା ହେଇଯିମା। ଶୀତଳଷଷ୍ଠୀ ଯାତ୍ରାର ସବୁ କାର୍ଯ୍ୟକ୍ରମ ଧୀରେ ଧୀରେ ଚାଲିଛେ, ପତରପେଣ୍ଠି ସରିଗଲା। ଆଏଜ୍ ହଉଛେ ଦେ ଦେବତା ନିମନ୍ତ୍ରଣ, କେତେବେଲେ ମୂଲ ହେବା? ଆଜି ଆମର୍ ପ୍ରୋଗ୍ରାମ ଯେନ୍ଟା କିନି ହନୁମାନ ନେଉତା, ଯେନ୍ଟା ଆମର୍ ମୁଦିପଡ଼ା ଭିତରେ ଯେତେ ମନ୍ଦିର ଅଛେ, ଆଜି ହନୁମାନଙ୍କର ସେ ଯାଇକିରି କିନି ପୂଜକ ଯିବେ। ଆଉ ଆମର୍ 7:30 ବଜେ ଆଜି ଗାଇନୁ କିନି ବାହାରିକିରି ଆମର୍ 9, 9:30 ବଜେ ମନ୍ଦିରକେ ଆସବେ। 7:30 ବଜେ ମୂଲ ହେବା, 9:30 ବଜେ ତକ୍ ସରିଯିବା। କାଣା କାଣା ଇନେ ସବୁ କାର୍ଯ୍ୟକ୍ରମ ଅଛେ ଆଜି? ଆଜିକା ମେନ୍ ହେଲା ଯେତେ ପାର୍ଶ୍ୱ ଦେବତା ଅଛନ୍, ସବୁ ମନ୍ଦିର ମାନକେ ଯାଇକରି ନିହତା ଦିଆଯାଏ। ସେଇଟା ହେଉଛି ମେନ୍ ଆଜିକା। ଯେମିତି ଆଜି ଘଣ୍ଟ ବାଜା ଯିବ, ଦୁଲଦୁଲି ବାଜା, ଏସବୁ ବିଭିନ୍ନ ବାଜା ଯନ୍ତ୍ର ଯାଇକି ଆମର ସବୁ ଆଜି ମନ୍ଦିର ମାନଙ୍କୁ ନିହତା ଦିଆଯିବା। ଖରା ଜୋର ହଉଛେ ସମ୍ବଲପୁରେ, ବାକି ଇନେ ଜୋଶ ବି କମ୍ ନାଇଁ ଦେଖବାର୍ କି। ଆଜି ହଉଛେ ଦେ ଦେବତା ନିମନ୍ତ୍ରଣ, କେନ୍ତା କରି ନିଉତା ଦେବେ, କାଣା ସବୁ କାର୍ଯ୍ୟକ୍ରମ ରଖିଛନ୍? ଖରାରେ ବି ଜୋଶ କମ୍ ନାଇନ, ଠିକ୍ କହିଲେ। ଆଜି ଯେତେବେଳେ ଆମର ସନ୍ଧ୍ୟା ହେଇଯିବା, ଆମର ପଡ଼ା ତରଫରୁ ମନ୍ଦିରର ଯେନ୍ ପୂଜକ ଅଛନ୍, ପୂଜକ ସମସ୍ତଙ୍କୁ ଧରିକିରି ଆମର ଘଣ୍ଟ ବାଦ୍ୟ ସହିତ ଆମର ଯେତ୍କି ପଡ଼ାରେ ଯେତ୍କି ପାର୍ଶ୍ୱ ଦେବାଦେବୀ ଅଛନ୍, ସମସ୍ତଙ୍କର ପାଖ୍କେ ଯିବେ, ନିଉତା ଦେବେ ଯେ କାଲି ଦେବାଦେବ ମହାଦେବଙ୍କର ବିବାହ ଅଛେ, ତେଣୁ ଆପଣ ସମସ୍ତଙ୍କୁ ଆମନ୍ତ୍ରଣ, ଏଇଥିରେ ଆମେ ବିବାହ କରିଯିମା, ଏଇସବୁ ନିମନ୍ତ୍ରଣ ଦେବେ। ଶୁଣୁଥିଲେ ସୁକନ୍ୟା, ଯାହା କମିଟି ମେମ୍ବରଙ୍କର ପ୍ରତିକ୍ରିୟା ଥିଲା। ଯେହେତୁ ଭୋଲା ବାବା ଓ ମାତା ପାର୍ବତୀଙ୍କର ବିହାଘର ଅଛେ, ହେଥିଲାଗି ଆଜି ଇନେ ପାଖାପାଖି ଯେତେ ପାର୍ଶ୍ୱ ଦେବାଦେବୀ ଅଛନ୍, ସମସ୍ତଙ୍କୁ ନିମନ୍ତ୍ରଣ ଯିବା, ଆର୍ ତାର୍ ସାଙ୍ଗେ ଆଗକେ କାର୍ଯ୍ୟକ୍ରମ ହେବା। ଆଗକେ ବି କାର୍ଯ୍ୟକ୍ରମ ହେବା, ଇନିକିନା ଜାଣା ରହିଛେ, ଆଉ ଆଜିର ଯେନ୍ କାର୍ଯ୍ୟକ୍ରମ ରହିଛେ ହନୁମାନ ନିଉତା, ତ ହନୁମାନ ନିଉତା ଯେନ୍ ରହିଛେ ସେଟା ଆଏଜକା ହେବା, ପାର୍ଶ୍ୱ ଦେବାଦେବୀଙ୍କୁ ନିଉତା ରହେବା ଯେ ଦେବ ଦମ୍ପତିଙ୍କର ବିହାତେ ଆପଣ ସଭେ ଆସୁନ୍, ଯୋଗ ଦଉନ୍। ତ ସମ୍ବଲପୁର ମୁଦିପଡ଼ାନୁ ଜୁଡ଼ି ହେଇଥିଲେ ମୋର୍ ସହଯୋଗୀ ଇତିଶ୍ରୀ ଆର୍ ଇନେକିନା ଜହ ସୂଚନା ଦେଉଥିଲେ। ଶୀତଳଷଷ୍ଠୀ ଅବସରେ ବରଗଡ଼ ବରପାଲିନେ କିନ୍ନରକର ଫ୍ୟାସନ ଶୋ ଆୟୋଜିତ ହେଇଛେ। ରାମ୍ପରେ ଜଲବା ଦେଖେଇଛନ୍ କିନ୍ନର। ସେମାନଙ୍କର ସମାଜର ମୁଖ୍ୟ ସ୍ରୋତରେ ସାମିଲ ସାଙ୍ଗେ ଶୀତଳଷଷ୍ଠୀ ଯାତ୍ରାକେ ଜହ ଆକର୍ଷିତ କରବାର୍‌କେ ଆୟୋଜିତ ହେଇଥିଲା କିନ୍ନରକର ଫ୍ୟାସନ ଶୋ। ବରପାଲି ଶୀତଳଷଷ୍ଠୀ ପୂଜା କମିଟି ତରଫୁ ଆୟୋଜିତ ଇ ଶୋନେ ପାଖାପାଖି 50ନୁ ଜହ କିନ୍ନର ଭାଗ ନେଇଥିଲେ। କ୍ୟାଟୱାକ୍ ସାଙ୍ଗେ ଡାନ୍ସର ଭରପୁର ମଜା ନେଇଛନ୍ ଦର୍ଶକ। ଗ୍ରୀନ୍ କାର୍ପେଟ ଉପରେ ଚାଲିଛେ ରାମ୍ପ ଶୋ। ଝନେ ଝନେ କରି ଭିନ୍ ଭିନ୍ ଡିଜାଇନର ଡ୍ରେସ୍ ପିନ୍ଧି କାର୍ପେଟ ଉପରେ କରୁଛନ୍ କ୍ୟାଟୱାକ୍। ଏମାନେ କେନ୍ସି ପେସାଦାର ମଡେଲ ନାଇଁ ସେ, ଏମାନେ ହେଉଛନ୍ ଝନେ ଝନେ କିନ୍ନର। ଆର୍ କିନ୍ନରକୁ ନେଇ ଏନ୍ତା ରାମ୍ପ ଶୋ ଦେଖବାର୍‌କେ ମିଲିଛେ ବରଗଡ଼ ବରପାଲିନେ। ବରପାଲି ଶୀତଳଷଷ୍ଠୀ ମହୋତ୍ସବ ଅବସରେ ଅନୁଷ୍ଠିତ ଇ ରାମ୍ପ ଶୋନେ ପଶ୍ଚିମ ଓଡ଼ିଶାର ପାଖାପାଖି 50 ଜଣ କିନ୍ନର ସାମିଲ ହେଇଥିଲେ। ରାମ୍ପ ଶୋ ସାଙ୍ଗେ ଡାନ୍ସ ବିଲ୍ କରିଥିଲେ ଇମାନେ। ଦେର୍ ରାଏତ୍ ତକ୍ ଭରପୁର ମଜା ନେଇଥିଲେ ଦର୍ଶକ। ଆମ କିନ୍ନରମାନଙ୍କୁ ଏତେ ସମ୍ମାନ ଦେଇଥିବାରୁ ଆମେ ବହୁତ ବହୁତ ଧନ୍ୟବାଦ। ଆମକୁ ମାନେ ଏତେ ନିମନ୍ତ୍ରଣ କରିଥିବାରୁ ଆମେ ବହୁତ ବହୁତ ଖୁସି। ଡିଟେଲ୍ସ କ'ଣ କହିବି ମୁଁ, କହିବା ପାଇଁ ଆଉ ମାନେ ଶବ୍ଦ ହିଁ ନାହିଁ। ଆଉ ଯାହା ହେଉଛି ଭଲ ହେଉଛି। ଟ୍ରାନ୍ସଜେଣ୍ଡର ଲାଗି ଆମେ ମାନେ ବହୁତ ଖୁସି, ଯେନ୍ଟା କି ଆମକୁ ମାନଙ୍କୁ ବି ଲୋକମାନେ ବୁଝି ପାରୁଛନ୍ କି ଆମେ ଟ୍ରାନ୍ସଜେଣ୍ଡର ହେଲେ ବି ଆମେ କିଛି ଆଗକେ ବଢ଼ି ପାରୁଛୁଁ, ଆମେ କିଛି କରିପାରୁଛୁଁ। ସେଥିଲାଗି ଫ୍ୟାସନ୍ ଶୋ ହେଥିଲାଗି ରଖା ହେଇଛେ, ସେଥିଲାଗି ଆମେ ବହୁତ ଖୁସି ଅଛୁ। ବରପାଲି ଶୀତଳଷଷ୍ଠୀ ଯାତ୍ରା କାହିଁ କେନ୍ ଅମଲନୁ ଚଲି ଆସୁଛେ। ଯେହେତୁ ଭୋଲା ବାବାଙ୍କୁ ଅର୍ଦ୍ଧନାରୀଶ୍ୱର କୁହାଯାଏସି, ଇଥିର୍ ଲାଗି ତାକର୍ ଯାତ୍ରାନେ ସାମିଲ ହେଲେ କିନ୍ନର ଜନମନୁ ମୁକ୍ତି ମିଲିଥାଏସି ବୋଲି ବିଶ୍ୱାସ ରହିଛେ। ଏଥିର୍ ଲାଗି କେନ୍ ଦୂରୁ କିନ୍ନରମାନେ ଆସିକରି ଯାତ୍ରାନେ ସାମିଲ ହେଇଛନ୍। ତେବେ ଇମାନଙ୍କୁ କେନ୍ତେ ସମାଜର ମୁଖ୍ୟ ସ୍ରୋତନେ ଆନି ହେବା ଆର୍ ଯାତ୍ରାକେ ଜହ ଆକର୍ଷିତ କରି ହେବା, ସେ ଉଦ୍ଦେଶ୍ୟନେ ବରପାଲି ଶୀତଳଷଷ୍ଠୀ ମହୋତ୍ସବ କମିଟି ତରଫୁଁ ଏନ୍ତା କାର୍ଯ୍ୟକ୍ରମର ଆୟୋଜନ କରାହେଇଛେ। ଆଗରୁ ଆମେ ମହାପ୍ରଭୁଙ୍କର ମେଢ଼ ଆଗରେ କିନ୍ନରମାନଙ୍କୁ ନୃତ୍ୟ ପରିବେଷଣ ହେଉଥିଲା, କିନ୍ତୁ ଏଇଟା ଫାର୍ଷ୍ଟ ଟାଇମ୍ ଲାଗି ଆମେ ଷ୍ଟେଜ୍ ଶୋ କରିଛୁଁ ଆଉ ବହୁତ ବଢ଼ିଆ ହେଇଥିଲା। ବହୁତ ଏରିଆରୁ, ତାମାନେ ଆମର ପଶ୍ଚିମ ଓଡ଼ିଶାରୁ ପ୍ରାୟ ସବୁ ଜାଗାରୁ କିନ୍ନରମାନେ ଆସିଥିଲେ। ବହୁତ ଦର୍ଶକ ତାମାନେ ମନୋରଞ୍ଜନ ଉପଭୋଗ କଲେ। କିନ୍ନରମାନଙ୍କର ଗୁଟେ ତାମାନେ ନୃତ୍ୟଟା ବେଶୀ ମହତ୍ତ୍ୱପୂର୍ଣ୍ଣ ରହିଛେ। ଆଉ ସେଥିର୍ଲାଗି ବୋଲିକିରି ଆମେ ଗୁଟେ ଭାବିକିରି ଏଥର ନୂଆ ତାମାନେ ଯୋଜନା କରିକିରି କରିଥିଲୁ। ଏଇଟା ଆସିଥିଲେ, ଝାରସୁଗୁଡ଼ାରୁ ଆସିଥିଲେ, ବଲାଙ୍ଗୀରରୁ ଆସିଥିଲେ, ଆଉ ସମ୍ବଲପୁରରୁ ଆସିଥିଲେ, ବରଗଡ଼ରୁ ଆସିଥିଲେ, ସବୁଆଡ଼େ ମିଶିକି ଆସିଥିଲେ। ରାମ୍ପ ଶୋରେ ତାଙ୍କର ସବୁ ଦେଖିକିରି ଆମେ ଫାର୍ଷ୍ଟ, ସେକେଣ୍ଡ, ଥାର୍ଡ ତିନିଟା ପ୍ରାଇଜ୍ ଡିଷ୍ଟ୍ରିବ୍ୟୁଟ୍ କଲୁ। ବରଗଡ଼ନୁ ଦୀପକ ଶର୍ମାଙ୍କ ରିପୋର୍ଟ, ଓଟିଭି। ଶୀତଳଷଷ୍ଠୀ ଲାଗି ଉଠୁଛେ ପଡୁଛେ ବଲାଙ୍ଗୀର ସହର। ଦିନେ ଉତାରୁ ହେବା ଦେବ ଦମ୍ପତିଙ୍କର ବିହା, ଆର୍ ଇଥି ଲାଗି ଘରେ ଘରେ ଜମଲାନ କୁନୁଆଙ୍କର ଭିଡ଼। ପରମ୍ପରା ହିସାବେ ବଡ଼ଭାରୀ ଶୋଭାଯାତ୍ରାନେ ମନ୍ଦିରନୁ ନିଜର ମାତା ପିତାଙ୍କର ଘରକେ ଆଏସନ୍ ଦେବ ଦମ୍ପତି। ବରାତି ଲାଗି ସଜବାଜ ହେଲେନ ସଭେ। ବଜା ଗଜା ସାଙ୍ଗେ ଘଣ୍ଟ ଘଣ୍ଟାନେ ପ୍ରକମ୍ପିତ ହେଉଛେ ପୁରା ପରିବେଶ। ବଲାଙ୍ଗୀର ସହରର ଭିନ୍ ଭିନ୍ ଶୀତଳଷଷ୍ଠୀ ଯାତ୍ରା କମିଟିର କରମକର୍ତ୍ତା ଭିଲ୍ ନିଜର ନୂଆ କରବାରନେ ଲାଗି ପଡ଼ିଛନ୍। ରଙ୍ଗୀନ ଲାଇଟ୍ ଥି ସଜେଇ ହେଇଛେ ବଲାଙ୍ଗୀର ସହର। ଚାଲିଛେ ଆଲତି ଆର୍ ବନ୍ଦାପନା। ରାଏତ ପାଏଲେ ହେବା ଭୋଲା ବାବା ଆର୍ ମାତା ପାର୍ବତୀଙ୍କର ବିହା। ଇଥିର୍ ଲାଗି ଗଜଗଜେଇ ଯାଉଛେ ବଲାଙ୍ଗୀର ସହର। କାଇଲ୍ ରାଧାରାଣୀପଡ଼ା ଶୀତଳଷଷ୍ଠୀ ଯାତ୍ରା କମିଟି ଦ୍ୱାରା ଦେବ ଆଗମନ କାର୍ଯ୍ୟକ୍ରମ ଅନୁଷ୍ଠିତ ହେଇଥିଲା। ସନାତନ ମନ୍ଦିରନୁ ଚନ୍ଦ୍ରଶେଖର ବାବା ଆର୍ ମାତା ପାର୍ବତୀଙ୍କୁ ଶୋଭାଯାତ୍ରାନେ ତାଙ୍କର ବାପା ମାଙ୍କର ଘରକେ ନିଆ ହେଇଥିଲା। ଆର୍ ନିଜର ଘରମାନକେ ପୁହଞ୍ଚିଲା ଉତାରୁ ବିହାଘର ଲାଗିର୍ ମୂଲ ହେଇଛେ ସଜବାଜ। ସିଆଡ଼େ ଯାତ୍ରାକେ ଆକର୍ଷିତ କରବାରକେ ଫୁଲ୍ ଦମନେ ଲାଗିଛନ୍ ଯାତ୍ରା କମିଟିର କରମକର୍ତ୍ତା। ବହୁତ ଭଲ୍ ଲାଗୁଛେ। ଆମ ଭାଗ୍ୟ ତେଜ ଯେ ଆମ ଭଗବାନଙ୍କୁ ଆମେ ଝିଅ ବନେଇ ପାରଲୁ। ଆମ ଘରକେ ଆସିଲେ, ଆମ ବନ୍ଧୁ ଭାବକେ ରଖଲୁ, ବହୁତ ଖୁସି ଲାଗୁଛେ। ସବୁ ଜିନିଷ ଅଳଙ୍କାର କରୁଛୁ, ଅଳଙ୍କାର କି ସବୁ। ବିଗତ 2 ବର୍ଷ ବନ୍ଦ ଥିଲା। ଚଳିତ ବର୍ଷ ଯେତେବେଳେ ଶୀତଳଷଷ୍ଠୀ ହଉଛେ, ଲୋକମାନଙ୍କର ଉପରେ ଗୋଟେ ଉତ୍ସାହ ଉଦ୍ଦୀପନା ଅଛେ। ଆଜିଠାରୁ ଆମର ସାଂସ୍କୃତିକ କାର୍ଯ୍ୟମାନ ଆରମ୍ଭ ହେବା। କାଲି ରୁକୁ ସୁନାରଙ୍କର ସାଂସ୍କୃତିକ କାର୍ଯ୍ୟକ୍ରମ ଅଛେ, ପରଦିନ ବି ହିନ୍ଦୀ ଅର୍କେଷ୍ଟ୍ରା ଅଛେ, ଆଉ 5 ତାରିଖ ଆମର ପ୍ରୋଗ୍ରାମ ମାନେ ଅଛେ, ଆଉ 5 ତାରିଖ ମଧ୍ୟରାତ୍ରିରେ ଆମେ ଶୀତଳଷଷ୍ଠୀ ଯାତ୍ରା ଆମେ ବାହାରମୁ। ଶୀତଳଷଷ୍ଠୀ ଯାତ୍ରା ଲାଗି ସୁତପଡ଼ା ଯାତ୍ରା କମିଟି ଦ୍ୱାରା ନାମଯଜ୍ଞ ଭିଲ୍ ହେଇଛେ। କାଲ୍ ରାତି ଗେଟ୍ ସରୋବର ପଡ଼ାନୁ କଲଶ ଶୋଭାଯାତ୍ରା କରାହେଇଥିଲା। ଆର୍ ଇଥି ଭାଗ ନେଇଥିଲେ ବଲାଙ୍ଗୀର ଚେୟାରମ୍ୟାନ ଲିକା ସାହୁ। ଆଏଜ୍ ସନ୍ଧ୍ୟାନେ ଅଲଙ୍କାର ଧାରଣ କାର୍ଯ୍ୟକ୍ରମ ହେବା। ସିଆଡ଼େ ଯାତ୍ରାକେ ନଜର ଥି ରଖି ସହରକେ ସଫା ସୁତରା ସାଙ୍ଗେ ରାସ୍ତାଘାଟ ସମସ୍ୟା ସମାଧାନ କରାଯାଉଛେ ବୋଲି ଚେୟାରମ୍ୟାନ କହିଛନ୍। ଦେଖୁନ୍, 2 ବର୍ଷ ହେଲା ଆମର କୋଭିଡ ପାଇଁ ସବୁ ବନ୍ଦ ହେଇକିରି ରହିଥିଲା, ଆଉ ଆଜି ପୁଣି ଥରେ ଏ ବର୍ଷ ନୂଆ କରି କରାଯାଉଛି। ତ ସମସ୍ତେ ବହୁତ ଖୁସିରେ ଅଛନ୍ତି ଆଉ ବହୁତ ମଜାରେ, ତାର ମାନେ ବହୁତ ଆନନ୍ଦର ସହିତ ଆଉ ବହୁତ ମାତ୍ରାରେ ଏଥର ପୂଜାଟା ହେବା ବୋଲି ଆମର ଆଶା। ମ୍ୟୁନିସିପାଲିଟି ତରଫରୁ ଆମର ସାନିଟେସନ ଉପରେ ବେଶୀ ଧ୍ୟାନ ଦିଆଯାଇଛି। ଆଉ ଯେନ୍ ବି ତାମାନେ ଇଲେକ୍ଟ୍ରିକର କିଛି ଖୁମ୍ବାର ତାର ଯଦି ପଡ଼ିଯାଇଛେ, ସେଟା ବି ଆମେ ଉଠାବାର ଲାଗି ତାଙ୍କୁ କହିଛୁ, ଆଉ ପାଣିର ବ୍ୟବସ୍ଥା କରାଯାଇଛି। 2 ବଛର ଉତାରୁ ଜମୁଛେ ଶୀତଲ ଷଷ୍ଠୀ ଯାତ୍ରା। ଭୋଲେ ବାବାଙ୍କର ବରାତି ଲାଗି ଚାଲିଛେ ସଜବାଜ, ଗଜଗଜଉଛେ ସାରା ସହର। ବଲାଙ୍ଗୀରନୁ କ୍ୟାମେରା ପର୍ସନ କରୁଣାକର ସାଙ୍ଗେ ଘଟେଶ୍ୱର ମିଶ୍ର, ଓଟିଭି।